ଝାରସୁଗୁଡ଼ା ହାର୍ଟ ହସ୍ପିଟାଲକେ ନେଇ ମୁହାଁମୁହିଁ ନେତା। ଫେନ୍ ଦୀପାଲି ଆର୍ ଟଙ୍କଧରଙ୍କର ଭିତରେ କଥା କଟାକଟି। ଗଲା 12 ତାରିଖନୁ ହାର୍ଟ ହସ୍ପିଟାଲ ମୂଲ ହେଇଛେ। ହସ୍ପିଟାଲ ଖୁଲି ଲୁଗିଙ୍କର ଟ୍ରିଟମେଣ୍ଟ ମୂଲ ହେଇଛେ। ଇତାକେ ନେଇକରି ଇହାଛିନ୍ ରାଜନୀତି ଜୋର ଧରିଛେ। ଆଘର ଏମଏଲଏ ଦୀପାଲି ଦାସ ଅଭିଯୋଗ କରିଛନ୍, ଅନ୍ୟ ନେତାଙ୍କର ମେହନତର ଶ୍ରେୟ ଏଭର ଏମଏଲଏ ନେବାର ଲାଗି ଚେଷ୍ଟା କରୁଛନ୍। ଆଘର ସ୍ୱାସ୍ଥ୍ୟମନ୍ତ୍ରୀ ଆର୍ ଆଘର ସରକାରଙ୍କ ଲାଗି ଇ ହସ୍ପିଟାଲ ହେଇଥିଲା ବୋଲି ସେ କହିଛନ୍। ସବୁ କାମ ଆଘନୁ ସରିଥିଲା, ଏଭର ସରକାର ଖାଲି ଟ୍ରିଟମେଣ୍ଟ ମୂଲ କରି ଶ୍ରେୟ ନେଉଛନ୍ ବୋଲି ସେ କହିଛନ୍। ଇତାର ଜବାବ ରଖିଛନ୍ ଏମଏଲଏ ଟଙ୍କଧର ତ୍ରିପାଠୀ। ସେ କହିଛନ୍, ଆଘର ସରକାର ପ୍ରତିଶ୍ରୁତି ଦେଇ ପାସରି ଥିଲେ, ଆମର ସରକାର ଆସି ତାକେ କାର୍ଯ୍ୟକ୍ଷମ କରିଛନ୍। ବିଜେପି ସରକାର ଆସବାର ଉତାରୁ କେନ୍ତା ଇନର ସେବା ଲୋକ ପାଏବେ, ସେଥିର୍ ଲାଗି କାମ କରାଯାଉଛେ ବୋଲିକରି ସେ ସ୍ପଷ୍ଟ କରିଛନ୍। ହାର୍ଟ ହସ୍ପିଟାଲ ଝାରସୁଗୁଡ଼ା, ଯେତେବେଲେ ହାର୍ଟ ହସ୍ପିଟାଲ ଝାରସୁଗୁଡ଼ାର କଥା ଆସୁଛେ, ସମଗ୍ର ଝାରସୁଗୁଡ଼ାବାସୀ ଜାନିଛନ୍ ଯେ ଇଟା କାହାର ଉଦ୍ୟମ ଥିଲା, କାହାର ପ୍ରଚେଷ୍ଟା ଏବଂ କେନ୍ ସମୟରେ କେତେ ଥର କେନ୍ ଡେଟ୍‌ରେ ଉଦ୍ଘାଟନ ହେଇଥିଲା। ଆଜି ଯେତେବେଲେ କିଛି ଗଣମାଧ୍ୟମ ସୂତ୍ରରୁ ଏବଂ କିଛି ଲୋକଙ୍କ ସୂତ୍ରରୁ ଆମେ ଖବର ଶୁନବାକେ ପାଇଲୁ ଯେ ଝାରସୁଗୁଡ଼ା ବିଧାୟକ ପୁରା ଫୁଲ ପ୍ରଚେଷ୍ଟାରେ ଅଛନ୍ ଯେ ହାର୍ଟ ହସ୍ପିଟାଲକେ ଆଉ ଥରେ ପେଣ୍ଟିଂ କରିକିନା, ଫିତା କାଟିକିନା, ବଡ଼େଟେ ଇଭେଣ୍ଟ କରିକିନା ତାକେ ବତାବେ ଯେ ଏଇଟା ମୁଇଁ କରିଛେ କହିକିନା। ଆପଣ ଅଲଗା ମାନଙ୍କର ପରିଶ୍ରମରେ ଆଉ କେତେ ଦିନ ରାଜନୀତି କରିବେ? ଅଲଗା ମାନଙ୍କର କାମକେ ନିଜର କାମ କହିକିନା ଆଉ କେତେ ଦିନ ତକ ଆପଣ ଆଗକେ ବଢ଼ବେ? କିଛି ଲୋକ ଏ ପର୍ଯ୍ୟନ୍ତ ତାକୁ ହଜମ କରିପାରୁନାହାନ୍ତି, ଅହଙ୍କାରର କାରଣରୁ ଜନାଦେଶକୁ ଗ୍ରହଣ କରିପାରୁନାହାନ୍ତି। ହାର୍ଟ ହସ୍ପିଟାଲର ବିଲ୍ଡିଂ ବିଗତ ଦିନରେ ନିର୍ମାଣ ହେଇଥିଲା। ଭାରତ ସରକାରର ଗୋଟେ ପିଏସୟୁ ଏମସିଏଲ, ମହାନଦୀ କୋଲଫିଲ୍ଡ ଲିମିଟେଡର ପଇସାରେ, ଏବଂ ଯୋଉଟା ରାଜ୍ୟ ସରକାରଙ୍କର ଭୂମିକା ରହିବାର ଥିଲା, ସେଠି ସବୁ ଅତ୍ୟାଧୁନିକ ମେସିନ ଲାଗି ତାକୁ ଅପରେସନାଲ କରିବାର ଥିଲା, କିନ୍ତୁ ସେ ହସ୍ପିଟାଲ ଅପରେସନାଲ ହେଇନଥିଲା। ଯୋଉମାନେ ଆଜି ଦିସ୍ତା ଦିସ୍ତା କାଗଜ ଦେଖାଉଛନ୍ତି ଯେ ଏଇ ଡେଟ୍‌ରେ ଏଇଟା ହେଇଥିଲା, ସେ ଡେଟ୍‌ରେ ସେଟା ହେଇଥିଲା, ମୋର ପ୍ରଶ୍ନ, ତାହେଲେ ଏତେ ଦିନ ଧରିକରି ସେଇ ବିଭାଗର ମନ୍ତ୍ରୀ ଥିଲେ, ଆରମ୍ଭ କାହିଁକି କରିପାରିନଥିଲେ? ଲୋକେ ତ ଟ୍ରିଟମେଣ୍ଟ ପାଇନଥିଲେ, ଦୀର୍ଘ ଦିନ ଧରିକରି ସେ ବିଭାଗର ମନ୍ତ୍ରୀ ଥିଲେ। ଏବଂ ଏଠି ଶ୍ରେୟ ନେବାର କଥା ନାହିଁ, ଝାରସୁଗୁଡ଼ା ଲୋକଙ୍କର ସେବାରେ ସେଟା ଲାଗି ପାରିଥିଲା କି?